ଜୁହାର। ଭୂମିହୀନ ମାନଙ୍କୁ 4 ଡିସମିଲ ଜାଗା, ଏନ୍ତା କଥା ମାନେ ପ୍ରାୟ ଆପଣ ଶୁଣୁଥିବେ। ଭିନ୍ ଭିନ୍ ଚ୍ୟାନେଲ୍ ମାନଙ୍କୁ ଆମର୍ ବହୁତ ହି ଯଶସ୍ୱୀ ମନ୍ତ୍ରୀ ଆଜ୍ଞା, ସୁରେଶ ପୂଜାରୀ ଆଜ୍ଞା କହେସନ୍। ବେଲେ ମତେ କିଛି ଭୂମିହୀନ ମାନେ ଅଛନ୍, ଯେନ୍ ମାନଙ୍କୁ ଘର୍ ଉଠେଇ ଦେବାର୍, ଉଚ୍ଛେଦ କରିଦେବାର୍ ନୋଟିସ୍ ମାନେ ଆସୁଛେ। ତ ସେମାନେ ମତେ ପଚରାଲେ ଯେ ଆଜ୍ଞା, ଆମର୍ ଯେନ୍ ମନ୍ତ୍ରୀ ଆଜ୍ଞା ଅଛନ୍, ମତେ ତ ସୁରେଶ ପୂଜାରୀ ଆଜ୍ଞାଙ୍କର ଇଣ୍ଟରଭ୍ୟୁ ମାନେ ଦେଖ୍ସି ବେଲେ ପୁରା ଆମର୍ ଓଡ଼ିଶାର ନୀତିନ ଗଡ଼କରୀ ବାଗି ଲାଗସନ୍। ବହୁତ ସ୍ମାର୍ଟ, ବହୁତ ସଫା କଥା ଲାଗସନ୍। ବେଲେ ମତେ ଜନତା ପଚରାଲେ, ବହୁତ ଲୋକ୍ ପଚରାଲେ ଯେ ସେ ଯେନ୍ 4 ଡିସମିଲ ଜାଗା ଭୂମିହୀନ କେ କହୁଛନ୍, ସେ ଜାଗାଟା ନେସନ୍ କେନ୍ତା କରି? ବେଲେ ମୁଇଁ ଟିକେ କନଫ୍ୟୁଜ୍ ହେଇଗଲି। ବେଲେ ସେତେବେଲେ ମତେ ଲାଗଲା କି ନାଇଁ, ଇତାର ଉପରେ ଗୁଟେ ମାନେ ପ୍ରୋଜେକ୍ଟ କରବାର କଥା, ଲୋକମାନଙ୍କୁ ହେଲ୍ପ କରବାର କଥା। ବେଲେ ଆମର୍ ସଂସ୍ଥା ଜାଗରୁକତା ଆଡ଼ୁ ଆଉ ସମ୍ବଲପୁରୀ ଟିଭି ଆଡ଼ୁ ଆମେ ମିଶିକରି ଗୁଟେ ପ୍ରୋଜେକ୍ଟ ଷ୍ଟାର୍ଟ କର୍ମା। ଆର୍ ହେଥି ମତେ ଜନତାର ହେଲ୍ପ ଦରକାର। ବେଲେ ଯେନ୍ ଭୂମିହୀନ ମାନଙ୍କୁ ଆମର୍ ସୁରେଶ ପୂଜାରୀ ଆଜ୍ଞାଙ୍କର କହେବା ହିସାବେ ଯେନ୍ ସ୍କିମ୍ ଆସିଛେ ଗଭର୍ନମେଣ୍ଟର, ଯେନ୍ତିକି 4 ଡିସମିଲ ଜାଗା ଭୂମିହୀନ ମାନଙ୍କୁ ସରକାର ଦଉଛନ୍, ଯେନ୍ ମାନଙ୍କୁ ବି ମିଲିଛେ, ପ୍ଲିଜ୍ ମତେ କଣ୍ଟାକ୍ଟ କରୁନ୍। ମୁଇଁ ସ୍କ୍ରିନ୍ ନମ୍ବର ଦେଇ ଦଉଛେ, କିମ୍ବା କମେଣ୍ଟରେ ବି ଆପଣ ଲେଖୁନ୍, ଯେନ୍ ମାନଙ୍କୁ ମିଲିଛେ, କି କେନ୍ତା କରି ମିଲିଛେ, ତାର୍ ପ୍ରକ୍ରିୟା କାଣା ହେ, କେତେ ଜଣକେ ମିଲିଛେ, ତାର୍ ଉପରେ ଆମେ ଭିଡ଼ିଓ ବନାମା ଆର୍ ଭୂମିହୀନ ମାନଙ୍କର ବି ହେଲ୍ପ କର୍ମା। ବେଲେ ଯାହାର ବି ଘର୍ ଭାଙ୍ଗବାର, ଉଚ୍ଛେଦ କରବାର୍ ଲାଗି ସରକାର ନୋଟିସ୍ ଦଉଛନ୍, ଆପଣ ମାନଙ୍କୁ ବି ମତେ ଅପିଲ ହେ ଯେ ମତେ କଣ୍ଟାକ୍ଟ କରୁନ୍ ଆପଣ। ତାର୍ ଛଡ଼ା ଯେନ୍ ନୋଟିସ୍ ଦଉଛନ୍ କିମ୍ବା ତହସିଲଦାର ହଉନ୍ କି ସେନର୍ ଯେ ବି ଅଧିକାରୀ ଅଛନ୍, ତାଙ୍କୁ ପଚର ଯେ ସରକାର ଯେନ୍ ଆମର୍ ମନ୍ତ୍ରୀ ଆଜ୍ଞା ଯେନ୍ 4 ଡିସମିଲ ଜାଗା ଭୂମିହୀନ କେ କହୁଛନ୍, ଭାଇ ସେଟା ତ ଆମକୁ ଆଗ ଦିଅ, ତାର୍ ପରେ ଆମର୍ ଭାଙ୍ଗି ଦିଅ ଘର୍। ହେନୁ ଯାଣା ବନାବାର ଅଛେ, ଯାଣା ଡେଭଲପମେଣ୍ଟ କରବାର ଅଛେ କର। ଇ ପ୍ରଶ୍ନଟା ଆପଣ ମାନେ ବି ଉଠଉନ୍, ଆର୍ ଆମେ ମିଶିକରି ଆମର୍ ଅଞ୍ଚଳରେ, ମାନେ କାହାରି ସାଙ୍ଗେ ଅନ୍ୟାୟ ନାଇଁ ହଉ, ସେଟା ହିଁ ମୁଇଁ ଚାହେଁସି। ତ ସମସ୍ତେ ହେଲ୍ପ କରୁନ୍, କମେଣ୍ଟ କରୁନ୍।